ଜୁହାର, ଜୟ ମା ସମଲେଇ। ଆଉ ଗୋଟେ ନୂଆ ବ୍ଲଗ୍ ଥି ଆପଣମାନକେ ସ୍ୱାଗତ। ତ ଆପଣମାନେ କେନ୍ତା ଅଛନ୍? I Hope କି ଆପଣମାନେ ବହୁତ ଭଲ୍ ଥିବେ ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଆଫ୍ଟର ଲଙ୍ଗ୍ ଟାଇମ୍ ଏଟା ବ୍ଲଗ୍ ଆସୁଛେ। ଆଉ ଆମେ ଏଟା ଯାଉଥିଲୁ ଆକ୍ଚୁଆଲି ପହରି ଦେଖବାର୍ ଲାଗି ଯାଉଥିଲୁ। ବୋଇଲେ ପହରି ଦେଖି ଯାଉଛୁ ଏଟା ଆମେ ବେଲପଡ଼ାକେ। ଆଉ ମୋର୍ ସାଙ୍ଗେ ସୂର୍ୟା ଭାଇ ଆଉ ଧର୍ମେନ୍ଦ୍ର ଅଛନ୍। ଆଉ ଏଟା ରାସ୍ତା ଗୋଟେ ଭଲ୍ ଜାଗା ଦେଖିନୁ, ତ ଆମର୍ ପାଖେ କ୍ୟାମେରା ବି ଅଛେ, ଏଟା ଫଟୋ ସୁଟ୍ କରଛୁଁ, ଦେଖିପାରୁଥିବେ ଫଟୋ ସୁଟ୍ ଅଛୁ। ଆଉ ଏଟା ବଢ଼ିଆ ଲୋକେସନ୍, ଭଲ୍ ଲାଗଲା ଦେଖବାର୍ ଲାଗି। ଛୋଟ ଡ୍ୟାମ୍ ଗୋଟେ ଅଛି, ଡ୍ୟାମ୍ ବାଟ ଗୋଟେ ଅଛି, ଚେକ୍ ଗେଟ୍, ଚେକ୍ ଡ୍ୟାମ୍ ହୋ। ତ ବହୁତ ଭଲ୍ ଲାଗୁଛେ, ଲୋକେସନ୍ ବହୁତ ଭଲ୍ ଅଛେ। ଆଉ ଏଠି ଲାଗି ଏଟା ଆମର୍ ସୂର୍ୟା ଭାଇ, ଓ ଭାଇ ଖତରା ପଦୁଛ, ଏ, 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 କାଣା ଦେଖୁଛ ହୋ? ମା ଦେଖୁଛ କା ହୋ, ଏ? ମା ଦେଖୁଛେ। ତ ବହୁତ ହି ମଜା ଲାଗ୍ବା। ଆଉ ହେନ ପହରି ଦେଖି ଯିମା। ଆକ୍ଚୁଆଲି ଆଜି ଭୀମାଖୋଲରେ ବି ପହରି ହଉଛି, ତ ଆମେ ହେନ ପହରି ଦେଖିଦେନୁ ନା, ହେନ ବ୍ଲଗ୍ ନାଇଁ ବନେଇ। ଆଉ ଏଟା ଯାଉଛୁ ଇଆଡ଼କେ ଆମେ ବେଲପଡ଼ା। ଆଉ ବହୁତ ମଜା ଲାଗ୍ବା। ଆଉ ଧର୍ମେନ୍ଦ୍ର ଭାଇଟା ଫଟୋଗ୍ରାଫର, ଫଟୋ ସୁଟ୍ କରଛନ୍। ଆଉ ବଢ଼ିଆ ଲୋକେସନ୍ ଦେଖିନୁ, ଆଉ ପାଗ୍ ବି ବହୁତ ଭଲ୍ ଅଛେ। ତ ହେଥିଲାଗି ଲାଗି ଫଟୋ ଫଟୋ କେତେ ନେମୁ। ଆଉ ଦେଖ, ପୁରା ଖତରା ଲୋକେସନ୍, ପୁରା ଜଙ୍ଗଲ ଇଆଡ଼େ, ପୁରା ଜଙ୍ଗଲ। ମୁଇଁ କ୍ୟାମେରାମ୍ୟାନ୍, ସିମନ୍ କ୍ୟାମେରାମ୍ୟାନ୍ ବୁହା। ତ ଚାଲ ଏବେ ସୂର୍ୟା ଭାଇ, କେନ୍ତା ଲାଗୁଛେ କହ? ଓଏ ସୂର୍ୟା ଭାଇ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତ? ଆଉ ଇନ ତ ଦେଖୁଛୁ ଖାଲି ଚାହାର୍ ଗଛ୍ ନା ହୋ, ଆର୍ କେନ୍ଦୁ ଗଛ୍। କେନ୍ଦୁ ଫଲବାର୍ ନାଇଁ ହେଲେ ତ କେନ୍ଦୁ ସବୁ ଚୋରେଇ ନେଇଥିତ କେନ୍ଦୁକେ। ଓ ଭାଇ ଖତରା, ବହୁତ ହି ଭଲ୍ ମୌସମ ଆଉ ବଢ଼ିଆ ଲୋକେସନ୍ ଅଛି ଏଟା। ଛୋଟିଆ ମୁଡ଼ା ଗୁଟେ କି ବନ୍ଧ ଗୁଟେ ହେ, ଆଉ ଇନ ଭଲ୍ ଅଛି ଲୋକେସନ୍। ତ ଫଟୋ ଫୁଟା କେତେଟା ନେମା ଆଉ ଯିମା ଆମେ ପହରି ଦେଖି, ଆଉ ରିଲ୍ସ ଫିଲ୍ସ କେତେଟା ବନାଇ ବୋଲଛେ। ତ ଚାଲ ଭିଡ଼ିଓ ବନାମା। ସୋ ଗାଏସ୍, ଆମେ ଯିମୁ ଏଛନ୍ ପହରି ଦେଖି। ତ ବହୁତ ଭଲ୍ ଲାଗ୍ବା ଆଉ ବହୁତ ହି ତ ଏବେ ଧର୍ମେନ୍ଦ୍ର ରିଲ୍ସ ବନଉଛନ୍, ଆଉ ଇଆଡ଼େ ଦେଖି ପାରୁଥିବ ନବଦା କ୍ୟାମେରାମ୍ୟାନ୍, ଦେଖି ପାରୁଥିବ। ହେଲା କେଁ? ହେ ଗାଏସ୍, ତ ଯିବା, ଚାଲ ଚାଲ ଯିବା। ଆଉ ବହୁତ ଖରା ହେଇଗଲା ନା, ତ ଯିବାକେ ପଡ଼ବା ଆମକେ। ମୁହଁ ମାନେ କଲା ଲୋକ, କଲା ଲୋକ, କଲା କଲା ହେଇଯିମୁ ଭାଇ। କେ ଚିହ୍ନି ଦେଖି, ଘର ଲୋକ ବି ଚିହ୍ନି ପାରବା ଆମକୁ ଦେଖିଲେ। ଲେକିନ୍ ଫିର୍ ବି ଟିକେ ଟିକେ ଫେୟାର ଆଣ୍ଡ ଲଭଲି ଟିକେ ଛାପି ଦେଇଥିନୁ ତ ଭଲ୍ ଦିଶୁଥିଲା। ତ ଆମେ ଆସଲା ବେଲେ ଗୋରା ଗୋରା ଦିଶୁଥିଲୁ, କଲା କଲା ହେଇଗଲା, କାଜେ ଖରା ନେ। ହଁ, ଆଉ DSLR ନା, ଲେକିନ୍ ଏକ ନମ୍ବର ଦିଶୁନା ବଲାନୁ, ଫଟୋ ମାନେ ଟିକେ ଟିକେ। ହଁ, ହେଟା ତ ଭଲ୍ ଦିଶବା ନା, କାଜେ ଏଡିଟିଂ ମାରମୁ, ସାରା ଦେଖାଯିବା। ଆଉ ଯିମା ଏବେ, ଆମର ଗାଡ଼ି ହେ ଦିହ ଲଗା ଅଛେ। ତ ଇଆଡ଼କେ ଯିମା ଆମେ ଏଛନ୍। ଚାଲ ଯିମା ନା କାଜେ। ଚାଲ, ଓଏ ଦେଖ, କ୍ୟାମେରାମ୍ୟାନ୍। ଚାଲ, ବେଗ୍ ପତର ଭର। ଏବେ ଆମେ ଯିମୁ ଚତରା ଭଟା। ଚତରା ଭଟା ନାଇଁ ଯୋ। କେ ଆଉ? ନାଇଁ, ବେଲଡୁଙ୍ଗରି। ବେଲଡୁଙ୍ଗରି। ଏ କେତେ ବେଲପଡ଼ା କି ବେଲଡୁଙ୍ଗରି କାଣା ବଲସନ୍, ମୁଇଁ ଭିତକେ ନାଇଁ ନା, ବାକି ତ ଯିମା ଏବେ। ବେଲଡୁଙ୍ଗରି ବୋଲି କରି ଜାନସନ୍, ଲେକିନ୍ ତାର ନାଁ ବେଲପଡ଼ା ହେ। ବ୍ୟାନର ମଧ୍ୟ ବେଲପଡ଼ା ଲେଖା ଯାଏସି। ତ ଚାଲ ଏବେ ଆମେ ସିଧା ବେଲପଡ଼ା ଯିମା, କି ବେଲଡୁଙ୍ଗରି ଯେ, ଆଉ ସିଧା ପହରି ଦେଖମା, ବହୁତ ଭଲ୍ ଲାଗ୍ବା। ଭଲ୍ ଭଲ୍ ଦଲ୍ ମାନେ ଆସିଛେ ବୋଲଛନ୍, ଆଉ ଚାଲ ଯିମା। ଖତରା ଲାଗୁଛେ ହୋ, ହାବା ମସ୍ତ ଲାଗୁଛେ, ପୁରା ଖତରା ଲାଗୁଛେ। ଚାଲ ଯିମା। ତ ଗାଇସ୍, ଆମେ ଏବେ ବନେଇ ସାରଲୁ ଭିଡ଼ିଓ, ଆର୍ ଏବେ ଆମେ ତ ଆମର ସୂର୍ୟା ଭାଇ ବ୍ଲଗିଂ କରୁଛନ୍ ହୋ ଭାଇ, ଖତରା ହେ। ତ ଚାଲ, ଯୋଉ ଏବେ ପହରି ଦେଖି। ତ ଦେଖ, ପୁରା ଚାରି ଆଡ଼କେ ପୁରା ଜଙ୍ଗଲ ଅଛି ଦେଖ, ଆଉ ପୁରା ବଢ଼ିଆ ଲୋକେସନ୍ ଆକ୍ଚୁଆଲି। ଦେଖ, ପୁରା ସବୁ ଆଡ଼କେ ଖାଲି ଜଙ୍ଗଲ, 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 ଆଉ ମଝିରେ ରାସ୍ତା। ତ ବହୁତ ବଢ଼ିଆ ରାସ୍ତା ଆଉ ବହୁତ ଭଲ୍ ଲାଗ୍ସି। ପୁରା ନେଚର ବହୁତ ଭଲ୍ ଅଛି। ବାକି ଥୋଡ଼ା ଖରା ହେଇଗଲା ନା, ଖରା ମାସ ହେଇଗଲା, ଟିକେ ପତ୍ର ମାନେ ଝଡ଼ି ଗଲା, ହେତ୍କି ଖାସ୍ ନାଇଁ ହେବାର୍। ବାକି ହେଲେ ବର୍ଷା ମାସେ ପୁରା ଖତରା ଆଏସି, ଲୋକେସନ୍ ପୁରା ବହୁତ ଭଲ୍ ଆଏସି। ଆଉ ଏଟା ଆମେ ଆଗକେ ଯିମା ଏବେ। ଆଉ ଇଆଡ଼କେ ଲର୍କା ବି ଯାଏସି, ତ ଆମେ ଲର୍କା ଦେଇଛୁଁ ଆଗରୁ ମନ୍ଦିରକେ, ତ ବହୁତ ଭଲ୍ ଲାଗିଛେ ଏ ରାସ୍ତାରେ। ତ ଚାଲ ଏବେ ଯିମା ପହରି ଦେଖି, ଆଉ ପହରିରେ କେନ୍ କେନ୍ ଦଲ୍ ମାନେ ଅଛି, କାଣା ଅଛି, ସବୁ ମୁଇଁ ଆପଣଙ୍କୁ ଦେଖାବି। ତ ଚାଲ। ତ ଷ୍ଟାର୍ଟ ହେଲା ଆମର ଜର୍ଣ୍ଣି। ହ୍ୟାଲୋ ଗାଇସ୍, କେନ୍ତା? ଆମେ ତ କେକାଣା ବୋଲସନ୍? ନାଇଁ, ଆମେ ହେଲ୍ପର ମାନେ ହୋ। ଆମର ଓନର ତ ଡାକ ବସିଛ। କାଇଁ ଓନର ହୋ? କାଇଁ କା ଓନର ହୋ? ଆମେ ଦେଖି ଯିବା ଲୋ। ଆମେ ତ ଯିବା ଓନର, ତମେ ଓନର ହେ। ନବଦା କହବେ ନା, ଆମେ ଆର୍ କାଁ? ଆମେ କାଁଟା କହମୁ ହୋ, ଆମେ କହେ ତ କେହି ଲାଇକ୍ କରବାର୍ ନାଇଁ, ଫଲୋ କରବାର୍ ନାଇଁ, ସବସ୍କ୍ରାଇବ୍ କରବାର୍ ନାଇଁ, ତମେ ଟିକେ କହିଦିଅ ନା ଭାଇ। କେନ୍ତା ଏନ୍ତି କରୁଛନ୍ ଆଜ୍ଞା ମାନେ। ଦାଦାକେ ଟିକେ ସପୋର୍ଟ କରନ୍। ଖୁବ୍ ମେହନତ ଲାଗ୍ସି। ଭାଇ ଦାଦା ବୋଲି କରି ସପୋର୍ଟ କରିଦିଅନ୍, ମେହନତ କରି କରି ଆମେ ଏଇଟା ଭିଡ଼ିଓ ମାନେ ବନଉଛନ୍। ଖୁବ୍ ମେହନତ ଲାଗ୍ସି ଭିଡ଼ିଓ ବନାବାଟା। ଭାଇ, ଭିଡ଼ିଓକେ ଲାଇକ୍ କରନ୍, ଆଉ ଚ୍ୟାନେଲ୍ ଯଦି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରନ୍। ଆଉ ବେଲ୍ ଆଇକନ୍ ହେଇପାରୁଛେ ବେଲେ ବେଲ୍ ଆଇକନ୍‌କେ ହାତ ଗୁଡ଼ି ନା ବି ପିଟି ଦିଅନ୍। ବାକି ପିଟି ହେବାର ଅଛି। ହଁ, ପିଟି ହେବାର ଅଛି। ଆଉ ହେଇପାରୁଛେ ବେଲେ ଯଦି ଭଲ୍ ଲାଗୁଛେ ସେୟାର ବି କରିଦିଅନ୍ ଆଉ। ତ ଚାଲନ୍, ଏବେ ଯିକରି ଆମେ ଭେଟମା ସିଧା ପହଁରି ଜାଗାରେ। ଏ ଦି ମାଙ୍କଡ଼। କେନ୍ ମାଙ୍କଡ଼ ଅଛି? ଏ ମୂଲ ଗଛ। ଏ ମାଙ୍କଡ଼ ମାନେ, ହାୟ ହାୟ। ଗଛ ଅଛି, ଗଛ, ଗଛ। କେନ ପଡ଼ବା ହୋ? ଗଛ ଅଛି ଦିଟା, ଏ ଦି। ଏଟା ଭିଡ଼ିଓ ବନାଅ ବେଲ। ଆମେ ଏଇଟା ବନାଅ ରାସ୍ତା, ତମକୁ କୁହା ରାସ୍ତା। ରାସ୍ତା କେନ୍ତା ଖତରା ଅଛେ ଆଉ ରାସ୍ତା ବନୁଛେ। ଆଉ ଏଇଟା ସୂର୍ୟା ଭାଇ ଧରି ଆନଲେ ଆମକେ ଏଇ ରାସ୍ତାକେ। ରାସ୍ତା ବନଲା ନା ଚାଲ ବୋଲକେ ଧରି ଆନଲେ। ତ ଦେଖାଯାଉ। ଦେଖବାର୍ ଗଲେ ଆଗରୁ ତ ବେଟର ଅଛେ ବଲନୁ, ଆଗେ ତ ଆର୍ ବହୁତ ଖରାପ ଥିଲା। ଏବେ ଟିକେ ଟିକେ ଭଲ୍ ଅଛେ। 2 ମାସ ହେଇଗଲା ନା ରାସ୍ତା ବନବାର୍ ବି। ଆଉ ବହୁତ ବଢ଼ିଆ ଅଛି ରାସ୍ତାଟା କିନି। ରାସ୍ତା ନାଇଁ ବନବାର, ବାକି ବହୁତ ବଢ଼ିଆ ସିଷ୍ଟମ୍ ରାସ୍ତା ଅଛି। ସେପଟେ ଘାଟି। ପୁରା U, S ଆରୁ Z ଆର୍ L ଅଛି ନା ପୁରା ସବୁ। ଏମିତି ଯାତେ ପଞ୍ଚର ଏଟା ପେଲୁଥାନା ଗାଡ଼ିରେ ବୁଆ। ନାଇଁ କେନି? ଆଉ ବହୁତ ବଢ଼ିଆ ଲାଗୁଛେ ଚଲାବାଲା ଏଇ ରାସ୍ତା। ପୁରା ଉରୁମ ଗଜାବାର ଲାଗୁଛେ। ଆଉ ଦେଖିପାରୁଥିବ ଇଆଡ଼େ ଏଇଟା ପୁରା ଜଙ୍ଗଲ ଜଙ୍ଗଲ। ଦେଖିପାରୁଥିବେ ପୁରା ଝାଡ଼ୁ ମାରାମାରି ଚାଲିଛେ। ପୁରା ଚିକନ ଯିବା ପରେ ରାସ୍ତା। ଏଇ ତ ବନିଛେ ଏଇଟା ରାସ୍ତା, କଂକ୍ରିଟ ଏନ୍ତା ବନିଛେ। କେନ୍, ହଁ, ଏଇଟା। ବନିଛେ କି ନାଇଁ ହୋ ଏଇଟା? ନାଇଁ ବନବା ତାହେଲେ ହୋ, ବନବା ଏଇଟା। ଓ, ନାଇଁ ବନବା। ହଉ ଦେଖ, ଝାଡ଼ୁ ମାରାମାରି ଚାଲିଛେ ନାଇଁ କେନି? ଆମକେ ସବୁ ଲୋକ ଗୁର୍ରେଇ ଦଉଛନ୍, ଦେଖୁଛ, ଦେଖିପାରୁଥିବେ। ପୁରା ଡର ଲାଗୁଥିଲା ନା ଅଟକେ କରି। ପିଟବାକେ ବେଲେ ନାଇଁ କେନି? ତ ଚାଲ, ଆସିବ ପାଖେ, ଇ ଗାଁ ପାଖେ। ଇ ଗାଁ ପରେ ଆଉ ଗୁଟେ ଗାଁ। ଇ ଗାଁ ନାଇଁ ସେ। ଇ ଗାଁ ନାଇଁ ସେ। ଚାଲ, ପତରାମା, ଆମେ ବି ରାସ୍ତା ଦେଖବାର୍ ନାଇଁ। ହେଲେ ଜଙ୍ଗଲକେ ପଲାବାର୍ ନା। ଚାଲ, ଅଫ୍ କରିଦିଅ। ଇଟା ଆମର୍ ଡ୍ରାଇଭର ଟିକେ ଭୁଲି ଯାଇଥିଲେ ରାସ୍ତା। କାଁ କରବ ହୋ? କେବେ ଆବାନି ରାସ୍ତା ଦୁର୍ଘଟଣା କରବା। ତାପରେ ଧର୍ମେନ୍ଦ୍ର ଦେଖିଲେ ବେଲପଡ଼ା ଲେଖା ହେଇଛେ ବୋଲିକରି ଇଆଡ଼େ, ତାପରେ ବ୍ୟାକ୍ କରି କରି ଆସୁଛୁ ଏଟା। ଇନୁ ଟିକେ ମସ୍ତ ଲାଗୁଛେ ଦେଖ। ଶାଗୁନ ଗଛ ମାନେ ଅଛେ ସାଇଡ୍ ସାଇଡ୍‌ରେ। ଆଉ କାଁ କରବ, ରାସ୍ତା ଟିକେ ବହଳି ଯାଇଥିନୁ, ବେଶୀ ଦୂର ନାଇଁ ଯିତି, ପାଖେ ଯାଇଥିନୁ ଆର୍ ଫିରନୁ। ତ ଚାଲ ଏବେ ଯିମା ଆମେ ବେଲପଡ଼ା, ଆସିଗଲୁ। ଆଉ ଗୋଟେ ଫାର୍ମ ଗୋଟେ ଅଛି, ବଢ଼ିଆ ଫାର୍ମ ଗୋଟେ। ବେଗନ ଭଜା କଣ ଅଛି? ଚା ଚାଷ କରାହେଇଛି। ଏତିକି। ଓଟା କାଟା ହୋ, ଅଙ୍ଗୁର କା ହୋ? ଅଙ୍ଗୁର ବୋଲତିନି, ଅଙ୍ଗୁର ଦେଖନୁ। ଟମାଟୋ, ଟମାଟୋ, ଟମାଟୋ। ଆମେ ତ ଭେଜା ବୋଲସୁଁ ବୋଲନୁ। ତମର ଆଡ଼େ କାଟା ପାତରଘଣ୍ଟା ବସ କି ଭେଜା ବସ କହବ, କମେଣ୍ଟ କରି ରଖିନିବ। ତ ଚାଲ, ଯିମା। ରାସ୍ତା ତ ଖୁବ୍ ଖରାପ ଅଛି ବାକି। ସୋ ଫାଇନାଲି ଗାଇସ୍, ଆମେ ଆସି ଯାଇଛୁଁ ଏଟା କାଁ ଗାଁ? ବେଲପଡ଼ା। ବେଲପଡ଼ା। ତ ଚାଲ ଏବେ ଏଣ୍ଟ୍ରି କର୍ମା ଭିତରକେ। ପହରି ଦେଖମା ଆର୍ ଏନ୍ଜୟ କର୍ମା। ଏ ଦେ ଗୋଟେ ଦର ବାହାରି ଗଲା ହୋ। ଏଟା ଭୋଜନ। ଖାନାର ସୁବିଧା ଅଛି। ଏଟା ଗୋଟେ ପାର୍ଟି। ବନ୍ଦ କରିଦେ। କାଟା ଖାବ? ଆଇସ୍କ୍ରିମ୍, ଥଣ୍ଡା ହଉଛେ ଆରୁ। ଦେଖ, କେନ୍ତା ଅଛେ ମୌସମ ଯେ। ଏଟା ସୁଟିଂ କରି କରି ହାରି ଗନୁ, ଥକି ଗନୁ ପୁରା, ଟିକେ ଆଇସ୍କ୍ରିମ୍ ଖାମୁ। ତାପରେ କଣ୍ଟିନ୍ୟୁ କରମୁ ଭିଡ଼ିଓ। କ୍ୟାମେରାମ୍ୟାନ୍ ଧର୍ମେନ୍ଦ୍ର। ବୋଲଥିଲୁ, ଟିକେ ଅଛି ଖେଲେ ଗୋଟେ। କଟକ ମୁତାଲି। ଉଦ୍ଧବ। ଉଦ୍ଧବ, କାଟ। ବର୍ଷା ହେବା କି ନାଇଁ ହୋ? ବର୍ଷା ନାଇଁ ଭାଇ, ଡରଉଛି। ଦେଖ, ପାଗ୍ ପୁରା ଖତରା ହେଇଗଲାନା, ବର୍ଷା ହେବାର ଚାନ୍ସ ଅଛି ହୋ। ବହୁତ ଭଲ ଲାଗୁଛି। ଆମର କ୍ୟାମେରାମ୍ୟାନଟା। ବାଧ୍ୟ ମଜା ଲାଗୁଛି। ବାଧ୍ୟ ମଜା ଲାଗୁଛି। ତ ସୂର୍ୟା ଭାଇ, ପହରି କେନ୍ତା ଲାଗୁଥିଲା? ବେଲେ ଭଲ୍ କେନ୍ତା ଲାଗଲା? ପହରି ବେଲେ ଆମେ ଯେତେ ଏକ୍ସପେକ୍ଟ ନାଇଁ କରିଥି, ତାର୍ ନୁ ବି ବହୁତ ଭଲ୍ ଲାଗଲା। କେତେ ଲାଗଲା ବେଲେ କି ନରସିଂହ ନାଗ ବୋଲି ଗୋଟେ ଗୁରୁ ଗୋଟେ ଅଛନ୍। ତାଙ୍କର୍ ପାର୍ଟି ଥିଲେ ଆମେ ଆସ୍ଲା ବେଲେ ନା। ଯେତେବେଲେ ଦେଖନୁ, ଆମର୍ ତ ପୁରା ମନ୍ କେ ଛିଁ ଦେଲା। ତ ଆମର୍ ଗୋଡ଼ ଆର୍ ହେନୁ ନାଇଁ ଉଠି ପାରଲା ନା, ତ ସେନ ଅଟକି କରି ଆମେ ଦେଖନୁ, ପୁରା ଫାର୍ଷ୍ଟ ଲାଷ୍ଟ ଦେଖନୁ। ଆଉ ତାପରେ ତାଙ୍କର୍ ପାର୍ଟି ଦେଖି ସାରଲା ପରେ ଏଇଟା ଆମେ ଯିବା ଲାଗି ବାହାରିଛୁ। ଯିମୁ କେନ୍ତା କରମୁ? ଦେଖମୁ ହୋ। ତ ଆକ୍ଚୁଆଲି ଟୁକିଲ ଦଲ ଗୋଟେ ବି ଅଛେ, ଆମେ ତ ଭାବି ନାଇଁ ଯେ ଟୁକିଲ ଦଲ ନାଇଁ ଥିନା ବୋଲୁଥିନୁ, ବଟ୍ ଟୁକିଲ ଦଲ ବି ଅଛେ। ଆଉ ତ ଟୁକିଲ ଦଲ ଦେଖି କରି ଏକା ଯିମୁ, ତ ବହୁତ ଭଲ୍ ଲାଗ୍ବା। ଆଉ ଆକ୍ଚୁଆଲି ସେ ଆମେ ଏତ୍କି ଆଶ୍ ନାଇଁ କରିଥି, ବାକି ବହୁତ ଭଲ୍ ଲାଗଲା। ସେ କାଁ ଗୁରୁ ହୋ ତାକର୍ ନାଁ? ନରସିଂହ। ତ ନରସିଂହ ନାଗ ଗୁରୁ, ସେମାନଙ୍କୁ ଦେଖି କରି ବହୁତ ଭଲ୍ ଲାଗଲା। ଆଉ ପୁରା ବହୁତ ଦିଲ୍ ଖୁସ୍ କରିଥିଲା, ଗାର୍ଡେନ ଦିଲ୍ ପୁରା ବାଦ୍ୟ କାଁ ପୁରା ବାଦ୍ୟ ନେ ପୁରା କମ୍ପୁଥିଲା ତମର୍ ମଣ୍ଡପ, ତ ବହୁତ ଭଲ୍ ଲାଗଲା। ଆଉ ତ ଚାଲ, ଆଉ ଗୋଟେ ଦଲ ଦେଖମୁ ଆମେ, ଟୁକିଲ ଦଲ, ଆଉ ଯିମୁ ଘର୍ ନା ସୂର୍ୟା? ତ ଚାଲ, ଆପଣମାନେ କଣ୍ଟିନ୍ୟୁ ରହନ୍ ଭିଡ଼ିଓ ଥି, ବହୁତ ହି ମଜା ଲାଗ୍ବା। ଆଉ ଚାଲ, ହଁ।